ଜୟ ଶ୍ରୀ ରାମ ଗାଇସ୍। ହେ ଗାଇସ୍, ଦେଖିପାରୁଥିବ ଆମର ଆଡ଼େ ବହୁତ ବାରିଶ ହଉଛେ। ଆର୍ ମୁଇଁ ଯାଉଛେଁ, ଟିକେ ହେୟାର କଟିଂ କରବାର୍ ଅଛି ତ ମତେ। ଘରର୍ ଲୋକ୍ ବହୁତ ଗାଲି ଦଉଛନ୍, ବହୁତ ଦିନ ହେଇଗଲାନ ହେୟାର କଟିଂ ନି କରବାର୍ ତ, ହେଥିର୍ଲାଗି କହୁଛନ୍ କି। ଦେଖିପାରୁଥିବ କି ଆମର ବାବୁ ସାଙ୍ଗେ ଯାଉଛୁଁ, ଆଉ ସେଟା ଆମେ କାଏଁଥି ଯାଉଛୁଁ ଦେଖିପାରୁଥିବ। ଗାଇସ୍, ଦେଖିପାରୁଥିବ ଆମେ ଯାଉଛୁଁ। ଶୁଣ, ଟିକେ ହାଏ କରିଦେ। ଦେଖିପାରୁଥିବ, ଆକ୍ଚୁଆଲି ଆମେ ବହୁତ ବାରିଶରେ ଯାଉଛୁଁ, ବର୍ଷା ଟିକେ କମି କମି ଆସୁଛେ ନା, ଫିର୍ ବି ଆମେ ଭିଜି ଗଲୁନ, ସାଇକେଲରେ ଏକା ଯିବାକେ ପଡୁଛେ। ଗାଇସ୍, ଦେଖିପାରୁଥିବ ଆମେ ସାଇକେଲ, ପାଏନ୍ ବର୍ଷା ଥି ବି ସାଇକେଲିଂ କରୁଛୁଁ। ଆଉ ଶୁଭମ ତ ବହୁତ ମସ୍ତି ମାରୁଛେ ନା ସାଇକେଲ ବସିକରି। ଆରୁ ହାଏ ଗାଇସ୍, ଫାଇନାଲି ଆମେ ମାଏଟ୍ଖାଇ ପହଞ୍ଚି ଗଲୁନ, ଦେଖିପାରୁଥିବ। ଆର୍ ଟିକେ ଦୂର ଅଛେ ନ, ପହଞ୍ଚି ଗଲୁନ ଗାଇସ୍। ଆରୁ ଚାଲ। ଦେଖିପାରୁଥିବ, ଏଇଟା ମିଠୁ ଇନ ରହେବା। ହଁ, ଭିଡ଼ିଓରେ ଥିବା ହେଲେ ଶ୍ରାବଣ ମାସଟା। ଶ୍ରାବଣ ସରଲା, ଏଇଟା ବାଲ୍ କଟେଇମି ଗାଇସ୍। ଆକ୍ଚୁଆଲି ମୁଇଁ ଶ୍ରାବଣ ମାନୁଥିଲି ତ। ଦେଖିପାରୁଥିବ ଆମର ଦାଦାର ସେଲୁନ୍ ଦୁକାନଟା କେତେ ମସ୍ତ ବନେଇଛନ୍, ନୂଆ ଟୁ ବନେଇଛନ୍ ତା। ଟିକେ ଓ ଦା, ଦେଖିପାରୁଥିବ ଏଇଟା ଆମର ଦା ବି। ଓ ଦା, ଟିକେ ହାଏ କରିଦିଅ ଦା। ଏକ ନମ୍ବର ହେଇଛେ। ଫାଇନାଲି ଗାଇସ୍, ଚାଲ ଟିକେ ଦେଖାମି ଏବେ ମୁଇଁ। ଦେଖିପାରୁଥିବ ଗାଇସ୍, ମୋର୍ ବାଲ୍ କଟା ଆରମ୍ଭ ହେବାକେ ଯାଉଛେ ନ। ତ ସେଲୁନ୍ ଦେଖିପାରୁଥିବ କି କେତେ ପ୍ରକାର ମିରର, ବଡ଼ ବଡ଼ ମିରର ଲଗା ହେଇଛେ ଗାଇସ୍। ଦେଖିପାରୁଥିବ, ବଡ଼ ବଡ଼ ମିରର ଲଗା ହେଇଛେ, ଆଉ ମତେ ବହୁତ ଭଲ ଲାଗଲା ଦୁକାନ। ଫାଇନାଲି ଗାଇସ୍, ମୋର୍ ବାଲ୍ କଟା ଆରମ୍ଭ ହେଇଗଲା ନ। ଦେଖିପାରୁଥିବ କି ଦାଦା ମୋର୍ ବାଲ୍ କାଟୁଛନ୍। ଦେଖିପାରୁଥିବ ଗାଇସ୍, ମୋର୍ ବାଲ୍ ବହୁତ ହେଇଯାଇଥିଲା ନ ଗାଇସ୍। ମୁଇଁ ଗୁଟେ ମାସ୍ ତକ୍ ବାଲ୍ କଟେଇ ନାଇଁ ହେଇଥିନ, ଶ୍ରାବଣ ମାସ୍ ଥିଲା ତ ମୁଇଁ ଶ୍ରାବଣ ମାରୁଥିନି ତ, ହେଥିର୍ଲାଗି ମୋର୍ ବାଲ୍ ନି କଟା ହେଇଥିନ ଗାଇସ୍। ତ ଚାଲ। ତ ଗାଇସ୍, ମୋର୍ ହେୟାର କଟିଂ କେନ୍ତା ଲାଗୁଛେ ତମକୁ ଗାଇସ୍? ଭଲ୍ ଲାଗଲା ମତେ କମେଣ୍ଟ, ସେୟାର ନିଶ୍ଚୟ କରବ ଗାଇସ୍। ଦେଖିପାରୁଥିବ କି ମୋର୍ ଫେସ୍ ୱାଶ୍ କରାଯାଉଛି, କ୍ଲିନ୍ କରାଯିବା ଏବେ। ଆଉ ମୁଇଁ କେଭେ ବି କରେନି ହେଇଥାଇ, ଫାର୍ଷ୍ଟ ଟାଇମ୍ କରେଇ ହଉଛେଁ ଏଇଟା ଗାଇସ୍। ହାଏ ଗାଇସ୍, ଫାଇନାଲି ଦେଖିପାରୁଥିବ କି ମୁଇଁ ଆସିଗଲିନ। ଆରୁ ଆମର୍ ଦା ପୁରା ବହୁତ ଭଲସେ ଆମର୍ ହେୟାର କଟିଂ କଲେ। ଆରୁ ମୋର୍ ଦାକେ ଆକ୍ଚୁଆଲି ବହୁତ ବହୁତ ଧନ୍ୟବାଦ ଦେମି ଯେ ତାଙ୍କର୍ ଲଞ୍ଚ ଟାଇମ୍ରେ ବି ଖାଇଯିବା ପୂର୍ବରୁ ବି ମତେ ଯେହେତୁ କି ବାଲ୍ କାଟିଦେଲେ। ଏଇଟା ଆମର୍ କେଭେ ବି ମାଟି ଆସ୍ଲା ବେଲେ ରିହାନ ସଲୁନ୍କେ ଜରୁର ଆସ୍ବ। ଆର୍ ଦା ଆକ୍ଚୁଆଲି ଦେଖିପାରୁଥିବ, ବହୁତ ଭଲ୍ ଦୁକାନଟେ ଦେଇଛନ୍, ନୂଆ ନୂଆ ଓପନିଂ କରିଛନ୍ ତ ବହୁତ ଭଲ୍ ଲାଗୁଛେ। ଆଉ ବି ବୁଲି ଟିକେ ହେଲେ ଆସ୍ବ, ବାଲ୍ ନି କଟେ ହେଲେ ବି ଚଲବା ନାଇଁ ହୋ, ଖାଲି ଦେଖି ହେଲେ ଆସ୍ବ, ଟିକେ ଜାଣବ ବି। ଠିକ୍ ଅଛି। ହାଏ ଗାଇସ୍, ଯଦି ମୋର୍ ହେୟାର ଷ୍ଟାଇଲ୍ କେନ୍ତା ଦିଶୁଛେ କହ ଟିକେ। ମୋର୍ ଯଦି ଭଲ୍ ଦିଶୁଛେ ବେଲେ ପ୍ଲିଜ୍ ଟିକେ ମତେ କମେଣ୍ଟ କରବ, କେନ୍ତା ଦିଶୁଛେ ଯେ, ହିରୋ ବାଇ ଦିଶୁଛେ ତ, ହେଁ? କମେଣ୍ଟ କରବ ଗାଇସ୍। ଆଉ ମୋର୍ ଯଦି ବ୍ଲଗ୍ ଭଲ୍ ଲାଗିଥିବା ବେଲେ ତୁମେ ମୋର୍ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର ନିଶ୍ଚୟ କରବ। ଆଉ କେଭେ ବି ଯଦି ଆସ୍ବ ବୋଲେ ମାଟିଖେଇକେ ଆମର୍ ରିହାନ ସେଲୁନ୍କେ ଟିକେ ଆସ୍ବ, ବୁଲି ବୁଲା ହେଲେ ଆସ୍ବ। ଦାଦାମାନେ ବହୁତ। ଜୟ ଶ୍ରୀ ରାମ ଗାଇସ୍, ମୋର୍ ବ୍ଲଗ୍କେ ମୁଇଁ ଇନୁ ଅଫ୍ କରୁଛେଁ।